ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଧାନ ବିହନଟେ ଯେନ୍ଟାକି ଆନିକିରି ଆଇଛେ, ଯେନ୍ଟାକି ଅଧିକ ଆୟ ହେଉଥିବା, ଯେନ୍ଟାକି 30ରୁ 35 କୁଇଣ୍ଟାଲ ଆୟ ହେଉଥିବା ପରେ ସେ ଭଳିଆ ବିହନଟେ ଓ ବହୁତ ଚାଷୀ ଯେନ୍ଟାକି ସଫଳ ହେଇସାରିଛନ୍, ସେ ଭଳିଆ ବିହନଟେ ଆପଣମାନଙ୍କର ଲାଗି ଆନିକରି ଆଇଛେ। ଆପଣମାନେ ଯଦି 2025-26ରେ ଯଦି ଖରିଫ ଋତୁରେ କେନ୍ ଧାନ ବିହନ ଚାଷ କରବାର କଥା ଯଦି ଭାବୁଛନ୍, ଇଟା ଆପଣମାନଙ୍କର ଲାଗି ବହୁତ ବେଷ୍ଟ ରହେବା, ଯେନ୍ଟାକି ଭୂଲକ୍ଷ୍ମୀ ସିଡ୍ସର ପଦ୍ମଜା ନାଁରେ ଯେନ୍ଟାକି ଆପଣମାନେ ଧାନ ଜାଣିଥିବେ ଓ ଶୁଣି ବି ପାରିଥିବେ। ବହୁତ ଚାଷୀ ଯେନ୍ଟାକି ଅଧିକ ଅମଲ ବି ଯେନ୍ଟାକି କରିପାରୁଛନ୍। ଇ ଧାନ ଯେନ୍ଟାକି ଆପଣମାନକେ କମ୍ ପାଣି ଜାଗାରେ, ସେ ଜାଗାରେ ଆପଣମାନେ ଇ ଧାନକେ ଚାଷ କରିପାରବେ ଓ ଆପଣମାନେ ବହୁତ କମ୍ ଦିନ ଭିତରେ ଯେନ୍ଟାକି ଆପଣମାନେ ଧାନକେ ଅମଲ କରିପାରବେ ଓ ଅମଲ କରି ସାରଲା ପରେ ଉଞ୍ଜା କିଛି ଚାଷ ବି ଆପଣମାନେ କରିପାରବେ। ଦେଖୁନ୍, ଆପଣମାନେ ଯଦି ଧାନ ବିହନ କିଣବାର ପୂର୍ବରୁ ପହଲା କରି କମ୍ପାନୀ ଦେଖବେ ଓ ରୋଗ ପୋକ ନାଇଁ ଲାଗୁଥିବାର ଅଛି, ଯେନ୍ଟାକି ରୋଗ ପୋକର ସହନ ଶକ୍ତି ହିସାବେ ଯଦି ଦେଖମା ବୋଇଲେ ଇ ଧାନକେ ଯେନ୍ଟାକି ବ୍ଲାଷ୍ଟ ରୋଗ ଯେନ୍ଟାକି ନାଇଁ ଲାଗବାର ଓ ବ୍ଲାଷ୍ଟ ରୋଗର ଯେନ୍ଟାକି ସହନ ଶକ୍ତି ଯେନ୍ଟାକି ରହିଛେ, ବହୁତ ବଢ଼ିଆ ଧାନ ଭୂଲକ୍ଷ୍ମୀ ସିଡ୍ସର ଯେନ୍ଟାକି ପଦ୍ମଜା ଧାନ ଓ ଅଧିକ ଚାଷୀ ବି ଇ ଧାନକେ ଯେନ୍ଟାକି ପସନ୍ଦ କରି ସାରିଛନ୍ ଓ ଆପଣମାନଙ୍କର ଲାଗି ବି ବହୁତ ବେଷ୍ଟ ରହେବା। ଧାନ ଗଛର ଦିନ ହଉଛେ ଯେନ୍ଟାକି ଆପଣମାନକେ 115ରୁ 120 ଦିନ ରହୁଛେ ଓ ଆପଣମାନେ କମ୍ ପାଣିରେ ବା ଯେନ୍ଟାକି ମାଲ ବେର୍ନା ଜାଗା ଯେନ୍ଟା କୁହାଯାଉଛେ, ସେ ଜାଗାରେ ଯେନ୍ଟାକି ଆପଣମାନେ ଇ ଧାନକେ ଚାଷ କରିପାରବେ ଓ ବହୁତ ବଢ଼ିଆ ବି ଯେନ୍ଟାକି ଆୟ ରହୁଛେ, ଯେନ୍ଟାକି ଗଛ ପିଛା ଗୁଟେ ଗୁଟେ ଗଛକେ 15ରୁ 20ଟା ଲେଖା ଯେନ୍ଟାକି ପିଲ୍ ବି ଆସୁଛେ, ବହୁତ ବଢ଼ିଆ ପିଲ୍ ଅଛେ। ଆୟ ବି ଯେନ୍ଟାକି ଆପଣମାନେ 1 ଏକର ପ୍ରତି 30ରୁ 35 କୁଇଣ୍ଟାଲ ଆପଣମାନେ ଇ ଧାନକେ ଆୟ କରିପାରବେ, ଯେନ୍ଟାକି ଗୁଟେ ପକେଟ୍କେ 6 କିଲୋ ଧାନ ଯେନ୍ଟାକି ଆସୁଛେ, ଆପଣମାନେ 1 ଏକରକେ 12 କିଲୋ ଧାନ ଯେନ୍ଟାକି ଆପଣମାନେ ପଲା ପକେଇ କରି ଚାଷ କରିପାରବେ। ବହୁତ ବଢ଼ିଆ ଆୟ, ପିଲ୍ ବି ବହୁତ ଭଲ ରହୁଛେ। ଓ ଧାନ ଗଛର ଯଦି ଉଚା ହିସାବେ ଦେଖମା, 100ରୁ 110 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ, ଯେନ୍ଟାକି ବେଶୀ ଉଚା ନାଇଁ ରହେବାର୍ ଓ ଆପଣଙ୍କର ଧାନ ନାଇଁ ପଡ଼େ ଓ ଆପଣମାନେ କମ୍ ପାଣିରେ ବି ଧାନକେ ଚାଷ କରିପାରବେ।